ହ୍ୟାଲୋ ଗାଇସ୍, ବହୁତ ଦିନ ଗୁଟେ ଭିଡ଼ିଓ ଗୁଟେ ନେଇକରି ଆସୁଛୁଁ, ଆଉ ନେଇକରି ଆସିଛୁଁ। ଏତ୍କି ଦିନ ହେଲା ଚାଷବାସ ଟିକେ ବିଜି ଥିଲୁ, ଆଉ ଏଖେନ୍ ଇଟା ଯାତ୍ରା ଦେଖି ଯିମା। ଆମର୍ ଗାଁ ଥି ପୁରା ଫାର୍ଷ୍ଟ ଟାଇମ୍ ଯାତ୍ରାଟେ ହେବା ତ, ଏଇଟା ଯାତ୍ରା ବାହାରିଛୁଁ। ଆଉ ଏଖେନ୍ ଫାର୍ଷ୍ଟ ଟାଇମ୍ ପୁରା ଯାତ୍ରାଟେ ହେବା, ଫାର୍ଷ୍ଟ ଟାଇମ୍ ଯାତ୍ରା ଗୁଟେ ହଉଛେ। ବୋଇଲେ ଯାଉଛୁଁ ଇଟା, ଠିକ୍ ଅଛି। ଚલો, ଏଖେନ୍ ଯାତ୍ରା ଦେଖିନେମୁ। ଜଷ୍ଟ ଆଉ ଟିକେ ପାଖରେ ଅଛି, ପହଞ୍ଚି ଯିବୁ ଅଧଘଣ୍ଟେ। ଏଟା ପୁରା ଯାତ୍ରା ପହଞ୍ଚି ଗଲୁ। हम करें तो करें क्या, बोले तो बोले क्या, हर तरफ खुशहाली है। एकदम मीठा है। ବେକାର କଥା କହେସି, ଦୁକାନ ଚୋରି ହେଇଯିବା। କେତେ ଖର୍ଚ୍ଚା କରୁ? କେତେ ଭିଡ଼ ଅଛନ୍ ଦେଖ, ଦେଖ। ଫାର୍ଷ୍ଟ ଟାଇମ୍ ପୁରା ଯାତ୍ରା କେନ୍ତା ଲାଗ୍ଲା ଟିକେ କହ, କମେଣ୍ଟ ଟିକେ କରବ। ଶ୍ରୀ ଶ୍ରୀ ଜଗନ୍ନାଥ ରଥଯାତ୍ରା କମିଟି ପଟୁଆବେଡ଼ା ଆପଣମାନଙ୍କୁ ସ୍ୱାଗତ ଜଣାଉଛି। ବର୍ତ୍ତମାନ ନୀଳାଚଳିଆ କାଳିଆ ଠାକୁର ତାଙ୍କର ମାଉସୀ ଘରକୁ ଗମନ କରୁଛନ୍ତି। ରଥରେ ଝୁଲି ଝୁଲି ଆସୁଛନ୍ତି ସମସ୍ତ ଭକ୍ତଗଣ। ବର୍ତ୍ତମାନ କାଳିଆ ଠାକୁର ଦର୍ଶନ ପାଇଁ ଲାଳାୟିତ ଏବଂ ଉତ୍ସୁକ, ସମସ୍ତଙ୍କ ମନରେ ଖୁସି, ଉନ୍ମାଦନା। ଯାତ୍ରା କମିଟି ତରଫରୁ ଅନୁରୋଧ, ସାଇଡ୍ ଆଡ଼େ ଟିକେ। ଯେଉଁ ବନ୍ଧୁମାନେ ଗାଡ଼ି ରାସ୍ତା ମଝିରେ ଅଛି, ଦୟାକରି ରାସ୍ତାର ନିଅ, ନିଅ। ଦେଖାବ, ଦେଖାବ, ଦେଖାବ। କେନ୍ତା ଲାଗଲା କହ? ହେଁ? ପୁରା ଖୁସିର ଆନନ୍ଦ ନଉଛେଁ ମୁଇଁ। ଏଇଟା ମଜା ମଜାବାର କଥା ଅଛି। ଭାବରେ ଲାଘବ ହବ। ତେଣୁ ଏ ପବିତ୍ର ପାଲଟି ଯାଇଛି ଏ କଟୁଆବେଡ଼ାର ପବିତ୍ର ମାଟି। ଜୟ ଜଗନ୍ନାଥ। ଭକ୍ତଙ୍କ ମନରେ ସତେ ଯେମିତି ଆଖିରେ ଖୁସିର ଲହରୀ। ଡାଇଲଗ କହ। ନିଶ୍ଚିତ ଭାବରେ ମାଟିରେ ସମସ୍ତ ଗ୍ରାମବାସୀ ଆଉ ଇଟା ଯାତ୍ରା ପୁରା ଭଲ୍ ଲାଗୁଛେ, ଆଉ ଆମର୍ ସାଙ୍ଗରା ବି ଆଇଛନ୍। ଆମର୍ ସାଙ୍ଗରା ବି ଆଇଛନ୍। ଆଉ କେନ୍ତା ଲାଗୁଛେ ଆମର୍ ଗାଁ ଯାତ୍ରା? ଭଲ୍ ଲାଗୁଛେ। ଆଉ କାଣା କହେମା? କାଣା? ବଡ଼ି ତମକେ କେନ୍ତା ଲାଗୁଛେ କହ? କେନ୍ତା ଲାଗୁଛେ? ଝାକାସ୍ ଲାଗୁଛେ, ଆଉ କାଣା କହେବି ତମକୁ? ଗାଇସ୍, ହେଲୋ ଗାଇସ୍, ଆଦି ମୋରକେ ଦେଖା। ଏ, କେନ୍ତା ଲାଗୁଛେ? ଶୀଘ୍ର ଶୀଘ୍ର ଆସି ଏଇଠି ଶ୍ରୀ ଜଗନ୍ନାଥଙ୍କର ରଥ ଆପଣଙ୍କ ବାଟ ଦେଇ ଯିବ। ତେଣୁ ସମସ୍ତେ ଏ ସମାଜ, ଇଆଡ଼େ ଦେଖ। ମାନେ ନିଜ ନିଜ ଘର ଛୁଟି କରିକି ରଥକୁ ସ୍ୱାଗତ କରନ୍ତୁ। ଦେଖ କହିଲି। ଜଗନ୍ନାଥଙ୍କ ଆଶୀର୍ବାଦ, ମହାପ୍ରଭୁ ଯାତ୍ରା କମିଟି କଟୁଆବେଡ଼ା, ସମସ୍ତ ଭକ୍ତ, ସମସ୍ତ ଗ୍ରାମବାସୀ ଏହି ଯାତ୍ରାକୁ ସଫଳ କରିଥିବା ସମସ୍ତ ବ୍ୟକ୍ତିଙ୍କ ମନରେ ଆହୁରି ଆବେଗ ବଢ଼ି ଚାଲିଛି, ସମସ୍ତଙ୍କର ଉତ୍କଣ୍ଠା ବଢ଼ି ଚାଲିଛି। ଲୋକମାନଙ୍କର ଗହଳି ମଧ୍ୟ ମାନେ କେ ଯାଉ, କେନ୍ତା ଲାଗୁଛି ଯାତ୍ରା? କେନ୍ତା ଲାଗୁଛେ ଯାତ୍ରା? ହାଁ? କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ ତ? ହଁ। ଆମେ ମାମ, ଦେ। ଏ ଦେଖ, ଇତେ ଦେଖ, ଇତେ ଦେଖ। ର, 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 ର। ଜଗନ୍ନାଥଙ୍କର ପ୍ରସାଦ ବଣ୍ଟନ। ଇଦି, ଇଦି ଦେଖ, ଇଦି ଦେଖ। କେନ୍ତା ଲାଗୁଛେ ବାବୁ? ବଢ଼ିଆ ଲାଗୁଛେ। ଯାତ୍ରା କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ର, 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 ର। କାକା। ଯାତ୍ରା କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଦେ ଉଠା, ଆମର ତିନି ମା ଛୁଆ ଉଠା। ତିନି ମା ଛୁଆ ଉଠା। ପ୍ରସାଦ ବଣ୍ଟନ ଉପରେ ବସିକି, ତେଣୁ ସମସ୍ତ ଭକ୍ତମାନେ ଉତ୍କଣ୍ଠା ମନରେ କି ଖୁସି, ମନରେ କି ହସ, ସତେ ଯେମିତି ଜଗନ୍ନାଥ ଆଜି ଆମ ଗାଁକୁ ତାଙ୍କର ଆଶୀର୍ବାଦ ଲାଭ କରିବା ପାଇଁ ଆସିଛନ୍ତି। ତେଣୁ ଜଗତର ନାଥ ଜଗନ୍ନାଥଙ୍କର ଆଶୀର୍ବାଦ ଲାଭ କରିବା ପାଇଁ ଭକ୍ତଙ୍କ ମନରେ ଉତ୍କଣ୍ଠା ଏବଂ ଆବେଗ ଏବଂ ଖୁସି, ଖୁସିର ମୁହୂର୍ତ୍ତ। ନିଶ୍ଚିତ ଭାବରେ ଆଜିର ଏହି ପବିତ୍ର ମାଟି ଯେଉଁଠି ଶ୍ରୀ ଜଗତର ନାଥ ପଡ଼ି ଏହି ପବିତ୍ର ମାଟିକୁ କରିଛନ୍ତି। ମୁର୍ଦୁ ଆନୁଛନ୍, ଆନୁଛନ୍, ମୁର୍ଦୁ ବାଟେ। ଅଲଗା ଯିମେ ନା? ହେଁ? କାଣା ଆନୁଛନ୍? ନମାଜ। ଯେଉଁଠି ଜଗନ୍ନାଥ, ଯାହାକି ଆଜି ଏ ପଟୁଆପଡ଼ା ଦାଣ୍ଡକୁ ଜଗତର ନାଥ ଜଗନ୍ନାଥ ପୁଣି ବଡ଼ଦାଣ୍ଡ ସଜେଇ ଦେଇଛନ୍ତି। ଭଲେଣ୍ଟିୟର ବନ୍ଧୁ, କେନ୍ତା ଲାଗୁଛେ ଯାତ୍ରା? ଫାର୍ଷ୍ଟ ଟାଇମ୍ ଯାତ୍ରା। ବହୁତ ବଢ଼ିଆ। ଆମର ଗାଁରେ ଏତେ ଭିଡ଼ ହେବା କହିକିରି ଆମେ ବି ଜାଣିଥିଲୁ, କିନ୍ତୁ ବହୁତ ଭିଡ଼ ହେଲା, ବହୁତ ଭଲ ଲାଗୁଛେ। ଏ, ପାଖେ ନି ଯିବ, ହେ? କେନ୍ତା ଲାଗୁଛେ ବୋ? ଆଉ ଯାତ୍ରା ପୁରା ଭଲ୍ ଲାଗୁଛେ, ପୁରା ଆମର୍ ଗାଁରେ ଯାତ୍ରା ଅଛେ, ରଥ ଯାତ୍ରା ଏଇଟା ଫାର୍ଷ୍ଟ ଟାଇମ୍। ଆଉ ପିଲାମାନେ ସମସ୍ତେ ଖୁସି ଅଛନ୍ତି। ଆଉ ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଆଉ ମୁଇଁ ହେନ୍ତା କରୁଥିଲି, ମତେ ଭିଡିଓ ରେକର୍ଡିଂ ହଉଛେ, ଆମର ଏଇଟା ନଟିଂ କ୍ୟାମ୍ପ। ଇଣ୍ଟ୍ରୋଡକ୍ସନ ଟିକେ ଦେବ, ଇଣ୍ଟ୍ରୋଡକ୍ସନ ଟିକେ ଦେ ଇଆଡ଼େ। ଆଜେ ତୁମର ପରା ଆଡ଼େ ଯାତ୍ରା ହଉଛେ ଯେ, କେନ୍ତା ଲାଗୁଛେ? ତମେ ଆଇଛ ଯେ କେନ୍ତା ଲାଗୁଛେ ତମକେ? ଆଉ ଯାତ୍ରା ଦେଖୁଛେ ଯେ ଭଲ୍ ଲାଗୁଛେ? ବୋଲେ ଫ୍ୟାନ୍ ଫୁନ୍ ଆସିଲା ଲଗା, ଠିକ୍ ଅଛି। ଟିକେ ପଚରା। ବଣ୍ଟି କମିଟି ପିଲା, ତମେ ଯାତ୍ରା ଲାଗୁଛେ, ବଢ଼ିଆ ତ ଭଲ୍ ହେନ୍ତୁ ହେନ୍ତୁ ଲାଗୁଛେ। ବଢ଼ିଆ ଲେଖେ ଲାଗୁଛେ, ଲେଖେ ଲାଗୁଛେ ମତେ। ମୁଇଁ ବି ଜାନି ନି ପାରେ କେନ୍ତୁ ଲାଗୁଛେ। ଆଗକେ ହେବା ହେଲେ ଟାଇମଟା ଜଣା ପଡ଼ବା ସେଟା। ହେଇଗଲା ବେଶୀ ନି। Original, original. ହଁ, କହ। ଟିକେ କେନ୍ତା ଲାଗୁଛେ? ଆମେ OTV channel ନୁ ଆଇଛୁଁ, ଯାତ୍ରା ଏଇଟା ପଟାବଡ଼ା ଗାଁ ଅଛି। ତମ ଦରିଆ କୂଳରେ ତୋଳିଛି ନଅ ଧର୍ମ ନିକିତିରେ ପୁଣ୍ୟ ମୋର କରୁଛି ବିଚାର। ପାନ୍ ଦୁକାନ। ଅଧା କିଲୋମିଟର ଯାକ ଯିବ। ଖେଲନା ଦୁକାନ ଗାଡ଼ି ଘିନବ, KTM ଗାଡ଼ି। କାଁ ଗାଡ଼ି ଅଛି କହିଦେ, ଡମ୍ପର ଅଛି, ଟ୍ରକ୍ ଅଛି, ସବୁ ଅଛି। KTM ବି ଅଛି। ଆଉ ବାହାଡ଼ା ଯାତ୍ରା ହେବା ବେଲେ। KTM, KTM। ଆର୍ କକା ବି କାଣା କହେବା ଟିକେ କହିଦେ, ଆମର୍ ଗାଁ ଯାତ୍ରା କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ ପଟୁଆବେଡ଼ା ଯାତ୍ରା। First time. First time ହଉଛେ ଏଇଟା। ତ ସମାଗମ ତ ବହୁତ ବଢ଼ିଆ ହେଇଛେ। ଲୋକମାନଙ୍କର ଯେତ୍କି ଆଶା କରିଥିଲୁ ତାର୍ନୁ ବି 10 ଗୁଣା ଅଧିକା ହେଇଛେ। ଯାହା ହଉ, ଜଗନ୍ନାଥଙ୍କର ଆଶୀର୍ବାଦ ପଟୁଆବେଡ଼ା ମାଟିରେ ପଡ଼ିଛେ ଆଉ ପଟୁଆବେଡ଼ା ମାଟିକେ ଧନ୍ୟ କରିଛେ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ସେଟା ଗୋଟେ ଆନବା, ନା। ଗାଡ଼ି ଅଛି, ଚାଉମିନ ଦୋକାନ। ଚାଉମିନ ବନଉଛନ୍। ଆସ ଖାଇକନ୍ ଯେ। ଆଇବ କାଲକି। କାଲକି ଆଇବ। ବାହାଡ଼ା ଥି ଆଇବ, ଯେତେବେଳେ ଦେଖି ଚାଉମିନ ଅଣ୍ଡା। ଆରେ, ମୋର୍ ସାଙ୍ଗ ଗୁଟେ ଭେଟଲି। ଯାତ୍ରା କେନ୍ତା ଲାଗୁଛେ ଆମର୍ ଗାଁ ଟିକେ କହ। ଚାଟ୍ ଖାଉଛନ୍, ଚାଟ୍ ଭଲ୍ ଲାଗୁଛେ। ଆଉ ଏଇ ଯାତ୍ରା ସରିଗଲା। ଏଇଟା ଯାତ୍ରା ଯୁତ୍ରୀ ଦେଖି ସାରିଦେଲୁ, ପୁରା ଭଲ୍ ଲାଗଲା ଆମର୍ ଗାଁର ଯାତ୍ରା। ଫେର୍ ବାହାଡ଼ା ଥି ବି ଯାତ୍ରା ହେବା, ଆସବ ଆଉ ବୁଲିକରି। ଆଉ ଭିଡିଓ କେନେ ଏଣ୍ଡ କରୁଛୁଁ, କାଁ କରମୁ? ଏଖେନ୍ ତ ସରଲା ଯାତ୍ରା। ମଜା ଲାଗଲା ଆଉ ଦେଖି ଯାତ୍ରା। ଆଉ କେତେ ଦେଖି ଦେଖି। ବାହାଡ଼ା ଯାତ୍ରା ଥି ନା। ବାହାଡ଼ା ଯାତ୍ରା। ସୋମବାର ଦିନ ହେବା ନେ? ସୋମବାର ଦିନ। ହଏ, ଓକେ, 9 ଦିନ। କାଁ କହେମୁ ଆଉ? 9 ଦିନ ଛାଡ଼ିକିରି ଆସିନ। ବେଲ୍ ବି ବୁଡ଼ି ଗଲା ନ। ଫୋନ୍ ଫୋନା କରବ ଆଉ। କେନ୍ ଫୋନ୍ ନମ୍ବର ତୋର ଅଛି? ଯେ ଲେଖ, ଲେଖ, ମୋର୍ ନମ୍ବର ଲେଖ। ବେଲେ ଭିଡିଓ କେନେ ସରୋଜ, ଆଉ କାଁ କହେମୁ? ବେଲେ ଆସବ, ଆଇବା, ଆସବ। ଆଉ ଭିଡିଓ ଭଲ୍ ଲାଗବା ହେଲେ ଟିକେ ଲାଇକ୍, ସବସ୍କ୍ରାଇବ୍ କରବ। ଆସବ, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ଭଲ୍ ଭଲ୍ କମେଣ୍ଟ କରବ। ବେଲ୍ ଆଇକନ୍ କେ ଦବା? ବେଲ୍ ଆଇକନ୍ କେ ଟିକେ ଦବାବ। ଆଉ ପୁରା ଏନ୍ତା ଦବାବ ଯେ କିନି ପୁରା ଗ୍ରୀସ୍ କରବା ଲାଗି। ପୁରା ଶୁନି ଯିବା ଲାଗି। ହେଲା ଆଉ। ହେଲା ଆଉ କାଣା କହେମୁ? ହେଲା ତ ନା। ହଁ, ହେଇଗଲା। ଭିଡିଓ ଇନେ ଏଣ୍ଡ କର। ଏଣ୍ଡ କରଲୁ।